ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ଝିଲି ଆପଣମାନକୁ ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ପ୍ରିଦୀପ ସମ୍ବଲପୁରୀ ଭ୍ଲଗ୍ ଭିଡିଓକେ। ତ ୱେଟ୍ କରନ୍ ଗୁଟେ ମିନିଟ୍, ମୁଇଁ ଆନିକରି ଆସିଛେଁ ଗୁଟେ ଜିନିଷଟା, ଯେନ୍ଟାକି ଆପଣମାନଙ୍କର ସାଙ୍ଗେ ମୁଇଁ ଅଲରେଡ଼ି ଦୁଇଟା ଭିଡିଓ ସେୟାର କରି ସାରିଛେଁ। ତ ଏଜ୍ ଇଟାକେ ଫାଇନାଲି ତାର୍ ଜାଗାରେ ଚିପକାବାର ବାରି ଆସିଗଲା। ଆଉ ଇଟାକେ କେନ୍ ଜାଗାରେ ଚିପକାଲେ ଭଲ୍ ହେବା ବୋଲିକରି ମୁଇଁ ଭାବୁଥିଲି, କେନ୍ ଜାଗାତେ ରଖଲେ ଭଲ୍ ହେବା, ଆର୍ ଇଥିନା କାଣା ଏନ୍ତା ରଖଲେ ସୁନ୍ଦର ଦିଶବା ବୋଲିକରି। ତ ଏଜ୍ କିନି ମୁଇଁ ଭାବଲି ଇଥି କପଡ଼ା ଲତା ରଖିଦେସି। ଦେଖ, ଛୁଆମାନେ କିନି ଆସୁଛନ୍, ଗାଧି କରି ସିଧା କ୍ୱାର୍ଟର ଭିତରକେ ଯାଉଛନ୍, ଆର୍ ଭିତରେ କିନି ପୁରା କାଦୋ ହେଇଯାଉଛି, ଜାନୁଛ କିନି? ବାହାରର୍ କାଦୋ ଗୋଡ଼ ହେଇକରି ଓଲ୍ ସାଙ୍ଗେ ଆସବେ ବେଲେ, ଭିତରକେ ସମବେ ବେଲେ କାଦୋ ନାଇଁ ହେବା କେଁ କହ? ତ ସେଥିର୍ ଲାଗି କିନି ମୁଇଁ ଭାବଲି ଇନିକେ ସବୁ କପଡ଼ା ଲତାକେ ଇନିକେ ରଖାଯିବା, ଆର୍ ଭିତର କ୍ୱାର୍ଟର ଆମର୍ ପୁରା ଖାଲି କରାଯିବା। ଯେତେ ଦିନ ତକ୍ ନୂଆ ଘର୍ ନାଇଁ ବନବା, ସେତେ ଦିନ ତକ୍ ଇଛନର୍ ଲାଗି ଆମକେ ଯେନ୍ତା ସୁବିଧା ହଉଛେ, ସେ ହିସାବରେ କିଛି ନା କିଛି ଗୁଟେ ବନଉଥିବାର୍ କଥା। ସେଥିର୍ ସାଙ୍ଗେ ସାଙ୍ଗେ ଆପଣମାନଙ୍କର ସାଙ୍ଗେ ଟିକେ ଅଛି ଭିଡିଓ ଗୁଟେ ଗୁଟେ ବି ସେୟାର ହେଇଯାଉଥିସି। ତ ଆଜି ହଉଛେ ଗଣେଶ ଚତୁର୍ଥୀ, କାଲକେ ହଉଛେ ନୂଆଖାଇ। ନୂଆଖାଇ ଆମେ କେନ୍ଥିର୍ ଲାଗି ଆର୍ କେନ୍ ଦିନ ପାଲନ କରସୁଁ, ସେଟା ମତେ ଘାଏ କମେଣ୍ଟ ଥି ଦେବେ ବତେଇ। ତ ମୁଇଁ ଇନ ଯେନ୍ ନାଇକେଁ ଗୁଟେ ଜିନିଷ୍ କେ ଯଦି ଲଗାବାର୍ ଲାଗି ଚେଷ୍ଟା କରୁଛେଁ ଆର୍ ନାଇଁ ଲାଗବାର୍ ପତେ, ମତେ ତ ଧୈର୍ଯ୍ୟ ବିଲକୁଲ ନାଇଁ ଆସେ। ଆର୍ ଇନ କିଲା ଖୁଟି ଗୁଟେ ପିଟି କରିକିନି ଉପରେ ମୁଇଁ ଠେକାବାର୍ ଲାଗି ଚେଷ୍ଟା କରୁଛେଁ। ଦେଖି ପାରୁଛନ୍ କି ନାଇଁ, କେତେ ମୁସ୍କିଲ୍ ସେ ମୁଇଁ ଘାଏ ଇଟାକେ ଠେକାବାର୍ ଲାଗି ଚେଷ୍ଟା କରୁଛେଁ, କାରଣ ତଲେ ଯଦି ରଖମି ଫେର୍ ଧୁଇଲ୍ ଗୁଣ ଉଡ଼ିକରି ଯେନ୍ ଜିନିଷ୍ କେ ହେଇ ଅବସ୍ଥା ହେଇଯିବା। ହେଥିର୍ ଲାଗି କିନି ମୁଇଁ କାଣା ଭାବଲି, ଉପରେ ନା ଯଦି ଇଟାକେ ମୁଇଁ ଉଲେଇ ଦେମି ବେଲେ ତଲୁ ପୁରା ବନ୍ଧେଇ କରି ବି ପଲେଇ ଯିବା। ଆର୍ ଯାହା ବି କେଚରା ଜବଡ଼ା ହେଇଥିବା ସେଟା ବି ସଫା କରି ହଉଥିବା। ଉପରେ ତ ପିଟନି କିଲା ଖୁଟି, ତାର୍ ତଲେ ବି ପିଟନି କିଲା ଖୁଟି। ଆମର୍ ଘର୍ ଥି କିଲା ଖୁଟି ପିଟବାଟା ଏତ୍କି ମୁସ୍କିଲ୍ ନାଇଁ କେଁ, ଯେନ୍ତା କି ଇଣ୍ଡିଆରୁ ପାକିସ୍ତାନ ବାଲେ ଜିତବାରଟା ହେଲା। ଆମର୍ ଘରେ କିନି କେନିକେ ମାଏଟ୍ ଥିସି, ସେନିକେ ଯଦି କିଲା ଖୁଟି ପିଟବ, ଏନ୍ତା ବତରେ ଭାଗି ଯିବା ଯେ କିନି ଧରା ବି ନାଇଁ ପ, ଆର୍ ଇଟ୍ ରେ କିନି ଢୁକେ ବି ନାଇଁ। ତ ଇ ସବୁ ପରିଶ୍ରମ କଲା ପରେ ମୋର୍ ବି ଆତାମା ଆଜି ସଟକଲି ହେଇଯାଇଥିଲା ନା, ଆର୍ ମୋର୍ ମୁଡ୍ ବି ଖରାପ ହେଇଯାଇଥିଲା ନା, କାରଣ ମୁଇଁ ଏତ୍କି ପରିଶ୍ରମ କଲା ପରେ ବି ଫେର୍ ବି ନାଇଁ ହେଲା। ମତେ କି ଘାଏ ଘାଏ ଲାଗୁଥିଲା, ମତେ ନିଜକେ ନିଜେ ଗୁଲି ମାରିଦେସି ପାକିସ୍ତାନ ବାଲେକେ ମାରଲା ବାଗି। ତ ଛାଡ଼ନ୍ ସେ କଥାକେ, ତାପରେ ଯେତେ ମୁସ୍କିଲ୍ ହେଲା ମତେ, ଭିଡିଓ ଅଫ୍ କନି, ତାର୍ ପରେ ଯାଇକରି କିନି ଇଟାକେ ଲଗାନି, ଫାଇନାଲି ଲାଗି ସାରଲା। ତାପରେ ଯାଇକରି ମତେ ଖୁସ୍ ଟିକେ ଲାଗଲା। ତାର୍ ପରେ କିନି ମୁଇଁ କାଣା କରିଛେଁ, ଉପରୁ ବି ଫେର୍ ଥରେ ବାନ୍ଧି ଦେଇଥିସି। କେତେବେଲେ କାଏଁ ବିଶ୍ୱାସ, ଆମର୍ ଘରେ କିଲା ଖୁଟିର କେତେବେଲେ ବି ହିଟିକର୍ ପଡ଼ିଯିବା, ହେଥିର୍ ଲାଗି ଭାବଲି ଚାଲ ତାର୍ ଗୁଟେ ବାନ୍ଧି ଦେସି, ଆର୍ ଉପରେ ଇଟା ଅଲଜି ଥିବା ହେଲେ ନିଆଁ। ତ ବସ୍ ଚାଲନ୍ ଫେର୍ ତାର୍ କେ ବାନ୍ଧି ଦେମା ଆର୍ ଷ୍ଟ୍ରଙ୍ଗ କରି, ଯେନ୍ତା କି ଇ ଅଲଜି ଥିବା। ଇଥି ଯେତେ ବି କପଡ଼ା ଲତା ମୁଇଁ ରଖମି, ସେତେ ବି ନାଇଁ ଘସରେ ତଲକେ ବଲି କରି, ନାଇଁହେଲେ କେତେବେଲେ ଘସରି ଯିବା ଆର୍ କିଲା ଖୁଟି ବାଁକ୍ ହେଇଗଲା ବା ଢଣଂ କରି ପଡ଼ିଯିବା, ଯେତେ ରଖଲାଟା ସବୁ ବରବାଦ ହେଇଯିବା। ତ ହେଥିର୍ ଲାଗି କିନି ମୁଇଁ କାଣା କଲି, ଇଟାକେ ରସି ଗୁଟେ ଆନି କରି ଜୋରସେ ପୁରା କସି କସି ବାନ୍ଧି ଦେଇଛେଁ, ଆର୍ ଯେନ୍ତା କି ଆର୍ ନେଇ ପଡ଼ବା ବୋଲିକରି। କିଛି ଗ୍ୟାରେଣ୍ଟି ନାଇଁ ସେ ଫେର୍ ବି ବଲ ତ ମୋର୍ ଯୁଗାଡ଼ର ତ କିଛି କଥା ହିଁ ନାଇଁ ନା। ତ ହେଥିର୍ ଲାଗି ତ ମୁଇଁ କିନି ଯେବେ ବି ଖୁସ୍ ହେଇକରି ଭିଡିଓ ଟିକେ କରସି, ହସି ମଜାକ୍, ମାନେ ମୋର୍ ମୁହଁରେ ଅଲଗା ପ୍ରକାର ଗୁଟେ ଚମକ୍ ଥିସି। କେନ୍ ଶଲାର୍ ନଜର୍ ଲାଗ୍ସି ଯେ ନାଇଁ କେଁ, ସେ ମୋର୍ କନିଆର୍ ତାର୍ ଭେକେ ଘାଏ ଦେଖତି ଜାନିଛ କିନି, ଏନ୍ତା ନଜର୍ ଲଗାସି, ମୋର୍ ସଁକ୍ ତକ୍ ବସି ଯାଇଛେ। ମୋର୍ ଆବାଜ୍ ଥି ନଜର୍ ମାରିଦେଲ ଶଲେ ତମମାନେ, ମୋର୍ କନିଆର୍ ଭେ ମାନେ। ତ କାଏଁ କହେମି ଆରୁ, ଏନ୍ତା ବତରେ ମତେ ଖାଁସି ଜର୍ ହଉଛେ, ମୋର୍ ଆବାଜଟା ଆର୍ ବିଲକୁଲ ବି ନାଇଁ ବାହାରିବାର୍ ନା। ମତେ ତ ଆର୍ ଖୁସ୍ ହିଁ ନାଇଁ ଲାଗବାର୍ ନା, କାଣା କି ସେ ନୂଆଖାଇ ମନାସି। ନୂଆଖାଇ ପରବ୍ ତ ଦେଖୁ ଦେଖୁ ଆସିଗଲା, ଦେଖୁ ଦେଖୁ ପଲେଇ ବି ଯିବା। କାଲ୍କେ ପରେ ମନ୍ କଲେ ନୂଆଖାଇ। ଦେଖୁଛ କେତେ ଜଲ୍ଦି ବରଷ୍ ପୁରି ଯାଉଛେ, କେତେ ଜଲ୍ଦି ଦିନ୍ ବାର ପଲେଇ ଯାଉଛେ, ଜାନି ବି ନାଇଁ ପାରବାର୍। ତ ଇନ ତାପରେ ମୋର୍ ସରଲା ପରେ କିନି ମୁଇଁ ଉପରେ ଉନ୍ନି ଗୁଟେ ଆନ୍ନି, ଉନ୍ନିକେ ଢାକି ଦେଇଛେଁ ବଲ ତ, ଯେନ୍ତା କି ଧୁଇଲ୍ ଗୁଣ୍ ନାଇଁ ପଡ଼ବା ତଲେ ବଲିକରି। ଦେଖୁଁ ଫେର୍। ତାର୍ ପରେ ଇଟା ମୁଇଁ ପୁଛିଦେଲି, ଯେନ୍ ଇଟ୍ ମାଏଟ୍ ମାନେ ଏନ୍ତା ଗୁଣ୍ ମାନେ ପଡ଼ିଥିଲା, ସେଟା ମାନକେ ପୁଛିଦେଲି। ପୁଛିଦେଲା ପରେ ଫେର୍ ବି ମୁଇଁ ଟିକେ ଚେକ୍ କରୁଥିଲି ଯେ ଇଟା ଷ୍ଟ୍ରଙ୍ଗ ଅଛେ କି ନାଇଁ ବୋଲି। ତ ଷ୍ଟ୍ରଙ୍ଗ ଅଛେ। ତାପରେ ଏବେକା ମୁଇଁ କପଡ଼ା ଲତା ଦୁଇ ଚାରିଟା ଆନିକରି ଏନ୍ତା କରି ଚହତି କରି ରଖମି ବୋଲିକରି ଘାଏ ଡେମୋ ଦେଖେଇ ଦଉଛେଁ ଆପଣମାନଙ୍କୁ। ଆପଣମାନେ ତ କେବେ ଚହତି ନାଇଁ ଦେଖିଥିବେ, ଆରୁ ମୁଇଁ ଯେନ୍ ବତରେ ଦେଖାସି ଭିଡିଓରେ, କାଣା କହେମି ଆର୍ ସେ କଥାକେ। ଫେର୍ ବି ଆପଣମାନେ ଏତ୍କି ସାରା ତାରିଫ୍ କରସନ୍ ଯେ ମୁଇଁ କାଣା ଆର୍ ସେ ଜିନିଷ୍ର, ମାନେ ମୋର୍ ପାଖେ ମାନେ ଶବ୍ଦ ହିଁ ନାଇଁ ନା। ଫେର୍ ବି କହେସନ୍, "ଦିଦି, ରିପ୍ଲାଏ ନାଇଁ ଦିଅ।" ତ ଦିଦି, ଯାହାର୍ ଯାହାର୍ କମେଣ୍ଟ ମୁଇଁ ଦେଖ୍ସି, ସବକର୍ ହିଁ ତ ରିପ୍ଲାଏ ଦେସି ଗୋ। କାଏଁ କର୍ମି ଆର୍ କହ, ମୁଇଁ ବି ତ କାମ୍ କବାର୍ କରବାର୍ ଲୋକ୍ ଗୋ। ଘର୍ ଦୁଆର୍ ଦେଖୁଛ କିନି, ସକାଲୁ ବେଲ୍ ବୁଡ଼ି ଯାଉଛେ ପରେ କବାର୍ କମ୍ କରି କରିକିନା ମୋର୍ ପାଖେ ଟାଇମ୍ ହଉଛେ କାଏଁ? ତ ସେ କଥା ତ ଛାଡ଼ନ୍। ତ ମୁଇଁ କାଲିର୍ ଗୁଟେ ଯେନ୍ ଟପିକ୍ଟେ କହିଥିଲି ଯେ, ଲୋକ୍ କିଛି ଲୋକକେ କିଛି ବି ବୁଝାଗଲା ବୋଲ ତ ହେନ୍ତା ତ ନାଇଁ କହେଁ ଯେ ସଭେ ହିଁ ଭଲ୍ ଥିସନ୍ କି ସବକର୍ ସୋଚ୍ ସମାନ ଥିସି। ବାକି କାଁ କର୍ମା କହ? ଲେକିନ୍ କିନି ଇ ଟପିକ୍‌ଟା ଇଥିର୍ ଲାଗି ମୁଇଁ କହିଥିଲି ଯେ ଯଦି ବି ଲଭ୍ ମ୍ୟାରେଜ୍ ହଉ କି ଆରେଞ୍ଜ ମ୍ୟାରେଜ୍ ହଉ, କଷ୍ଟ ସବୁ ଜାଗାରେ ଥିସି। ଭଲ୍ ଜୀବନ୍ ସାଥୀ ମିଲଲେ ଭଲ୍ କଥା ଏ, ଯଦି ନାଇଁ ମିଲଲେ ସେଟା ଦୁଃଖର୍ କଥା ଏ ବୋଲିକରି। ଆଗକେ ଯାଇକରି ମତେ ଇ କଥାଟା କିଏ ନାଇଁ କହେବା, ଯେବେ ବି ମୋର୍ ପ୍ରୋବ୍ଲେମ୍ ମୁଇଁ କିଛି ସେୟାର୍ କରମି ବେଲେ, ଯେ ତୁଇ ତ ଲଭ୍ ମ୍ୟାରେଜ୍ କରସୁ, ତୋର୍ ସଙ୍ଗେ ହେନ୍ତା ହିଁ ହେବାର୍ କଥା ବୋଲିକରି। ତ କାଣା ମତେ କିଛି ଥର ଅସୁବିଧା ନାଇଁ ହୁଏ, ଯେନ୍ଟା ମୋର୍ ମନରେ ଟିକେ ଦୁଃଖ କଷ୍ଟ ଥିସି ସେଟା କହିଦେସି। ଫାଇନାଲି ସରିଗଲା, ଆପଣମାନେ ତ ଦେଖିଲେ। ଆର୍ ବାକି ଯେତେ ଇଟାର କାମ୍ ଅଛି କିନି, ସେଟା ଆରାମସେ ଧୀରେ ଧୀରେ କରି କରିମି, କାରଣ କିନି ଇଟା ଇଲକେ ସିଲିକେ ରଖି ରଖି କିନି ଜିନିକେ ଠିଆ କରତେ ଢଣକି ଯାଉଥିଲା, ଜିନିକେ ଠିଆ କରତେ ଢଣକି ଯାଉଥିଲା, ତ ଢୁଲି ଢୁଲି ପଡୁଥିଲା। ତ ହେଥିର୍ ଲାଗି କିନି ଇଟାକେ ଉପରେ ଠିଆ କରିଛେଁ, ଉପରେ ଲଟକେଇଛେଁ ଅଧା ସର୍‌କେ। ଆରୁ ବହୁତ ମେହନତ ଲାଗଲା ଆକ୍ଚୁଆଲି ଇଟାକେ ଠିକ୍ କରବାରେ। ଆରୁ ଟିକେ କାମ ଅଛି, ଦେବକେ କରି ମଗାମି। ଏଥି ରଙ୍ଗ ରଚାବାରଟା ହଉ କି ଷ୍ଟିକର ଲଟକାମି, ଯାହା ବି ୱାଲପେପର ଯାହା ବି ଲଟକାମି। ତ ଇଛନ୍ ଇଟା ଏନ୍ତା ହିଁ ଥାଉ। ଆରୁ ପହେଲା ନୂଆଖାଇ ସରିଯାଉ, ତାରପରେ ଯାଇକରି, କାରଣ ମ୍ୟାଟ୍ ମୁଟା ଲିପବାର ଅଛେ, ତ ଇଟାକେ କେନ୍ ନିକେ ଖସରେ ଖସରେ ବୁଲୁଥିମି ବେଲେ, ହେଥିର୍ କାଥିରେ ଷ୍ଟାଣ୍ଡ କରିଦେନି। ତ କେନ୍ତା ଲାଗୁଛେ ଆପଣମାନେ କହେବେ ମତେ। ଆଜି ବହୁତ କାମ ହେଇଗଲା ଆରୁ ମୋର୍ ମୁଡ୍ ବହୁତ ତୁଳେ ଦୁଖୁଛେ, ତ ମୁଇଁ ଭିଡ଼ିଓଟାକେ ଇନ ଶେଷ କରବାର୍ ଲାଗି ଚାହେମି। ଦେଖା କରମି ଫେର୍ ଗୁଟେ ଭ୍ଲଗ୍ ଭିଡ଼ିଓରେ। ମତେ କିନି ସବୁ କାମ କରବାକେ ମତେ ଖୁସ୍ ଲାଗ୍ସି, ମତେ ଭଲ୍ ଲାଗ୍ସି, ହେଥିର୍ ଲାଗି ସବୁ କାମ କରସି। ମତେ ଯେତେ ବି ଦୁଖଲେ, ଅଁଟା ଦୁଖୁ, ଜଙ୍ଘ ଦୁଖୁ, ଯାହା ବି ମୁଡ୍ ଦୁଖୁ, ଲେକିନ୍ ମତେ କିନି ଭଲ୍ ଲାଗ୍ସି ବେଲକେ ଇ ସବୁ କାମ କରସି। ଆରୁ ହେଥିର୍ ଲାଗି ପରେ ଦେଖୁଛ, ସକାଲୁ କିଛି ନାଇଁ ଖାଇବାର୍, ଫିର୍ ବି ସାରସି, ତାରପରେ ଯାଇକରି ଖାଇମି। ମାନେ ମତେ କାମର ଉସତ ଟିକେ ଅଲଗ୍ ହି ପ୍ରକାର ଥିସି କିନି। କାରଣ ମୁଇଁ କେବେ ଥକବାର୍ ନାଇଁ ଶିଖବାର୍। ଯେତେ ଆମେ ଲଢ଼ମା, ଯେତେ ଆମେ ଷ୍ଟ୍ରଗଲ୍ କର୍ମା, ସେତେ ଆଗକେ ଯାଇକରି ଆମର୍ ଭବିଷ୍ୟତ ଭଲ୍ ବନବା ବୋଲି ଭାବସିଁ। ତ କେନ୍ତା ହେଇଛେ କହେବେ ମତେ। ମତେ ତ ଭଲ୍ ଲାଗଲା। କେନ୍ତା ଲାଗୁଛେ ଆୟୁ? ଭଲ୍ ଲାଗଲା। ବା, ଭଲ୍ ଲାଗଲା ବୋଲଛେ ଯେ ଇଟା, ମାନେ ମୋର୍ ମନ୍ ରଖବାର୍ ଲାଗି କହୁଛେ କି ଏଟିଟ୍ୟୁଡ୍ ଝାଡୁଛେ, ମୁଇଁ ବୁଝି ନାଇଁ ପାରନି। କପଡ଼ା ଚହତିଲାଟା ଅଛି ନା, ଲେକିନ୍ ରଖବାର୍ ଲାଗି ଇଛନ୍ ମୋର୍ ପାଖେ ଶକତ୍ ନାଇଁ। ମୁଇଁ ଖାଇ ସାରସି, ଟିକେ ଏନର୍ଜି ଭରି ହଉ, ମୋର୍ ମୋବାଇଲକେ ବି ଟିକେ ଖୁଆସି, ତାକେ ବି ବ୍ୟାଟେରୀ ଚାର୍ଜ ଦରକାର। ସକାଲୁ ବିଚରା ବି ଚାଲିଛେ, ହେଲା ଯେ ଦୁଇ ଚାରି ଥର ମୁଡ଼ିଆ ବି ମାରି ସାରଲା ନା, ତାର୍ ଗୋଡ଼ ହାତ ବି ଭାଙ୍ଗି ସାରିଛେ, ଗ୍ଲାସ୍ ଗାର୍ଡ ଯାଇଛେ, କମ୍ବୋ ଯାଇଛେ, ମୁଇଁ ବି ନି ଜାନେ। ବାଏ ସବକେ, ମୁଇଁ ଖାଇ ଯାଏସି। ମତେ ଖୁସି ଲାଗ୍ସି ଦେଖିଲେ ଦେଖ। କାମ୍ କଲେ ମତେ କେବେ ଅଥା ନି ଲାଗେ। ତାର୍ ବାପାର୍ ଭାଇ କଥା ହେଲେ ମତେ ସଟକିସି ଆଉ ତା ମାଜି ସଟକଲି ରହିବି ଯେନ୍। ବାଏ। ହେ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ମତେ ତ ମୁଡ୍ ଦରଦ ବହୁତ ଜୋର ହଉଛେ, ମାନେ ଜୋର ନାଇଁ ହବାର୍, ଜୋର ହଉଛେ, ବହୁତ ଜୋର ମୁଡ୍ ଦରଦ ହଉଛେ। ଏଟା ଦେବ ଆମର ଆସି ସାରଲେ ନା, ଆରୁ ବାଦଲ ପାଗ କରିଛେ, ଶୁଇ ହେଲେ ଦଉଛେ କାଁ କହ, ଟିକେ ଶୁଇ ବି ନାଇଁ ପାରନି। ବାଦଲ ପାଗ କରିଛେ ବେଲେ ଏତେ ସାରା କପଡ଼ା ଶୁଖେଇଛେଁ, ସବୁକେ ଯଦି ଘିଚମି ଏକା ସାଙ୍ଗେ ବେଲେ ତ ଜାନୁଛନ୍ ଫିର୍ ଅସୁବିଧା ହେଇଯିବା। ତ ଆଗେ ମୁଇଁ ଜିନିଷ୍ ପତର୍ ମାନକେ ବେଟି ଦେସି, ମାନକେ ଭାତ ଦେସି, ତାପରେ ଜିନିଷ୍ ପତର୍ ମାନକେ ପହଲା ବେଟି ଦେସି, ଯେନ୍ଟାକି ମୁଇଁ ଆପଣମାନେ ମାନେ ଆଗର ଭିଡ଼ିଓରେ ଦେଖିଥିବେ। ଆର୍ ତାରପରେ ଇ କପଡ଼ା ଲତାକେ ଘିଚା ଘୁଚି କରମି, ପାଏନ୍ ଯେତେବେଲେ ମାରବା ବଲେ। ଆଜ୍ ମହାଲିଙ୍ଗ ଯିବା ହେଲେ ମତେ ମୁଡ୍ ଦରଦ ଆର୍ ଖାଁସି ରହିନ୍ ଦେବ। ଇଚ୍ଛା ହଉଛି ନି ଶୁଇ ପକାତି, ବାକି କାଁ କରବ, ନୂଆଖାଇ ପାସ୍କେ ଆସ୍ଲା ନା, 2-4 ଦିନ ଅଛେ। ଆରୁ ଯଦି କାମ୍ ନାଇଁ କରବ ବେଲେ ଫିର୍ ନୂଆଖାଇ ଟି କେନ୍ତା କରବ କହ? ହେଲେ କରବାର୍ ଲାଗି ପଡୁଛେ। ଇଛନ୍ ଫେର୍ ଯା ଗାଡ଼ି ଢୁଲେଇ ଦେଇଥିଲି। ଢୁଲି ଗଲା ବୋଲ, ଢୁଲି ଦେଇଥିଲେ ନା ଦେଖିଲ। ତମେ ଢୁଲାଲ, ଢୁଲଲ ତମେ। ଗାଡ଼ି ସମ୍ଭାଲି ନି ପାରବାର୍ ଆରୁ। ଖାଉଛ ଏତିକି, ଯାଉଛି କୁଆଡ଼େ? ଦେଖ କେନ୍ତା ହେଇଛେ ଇଆଡ଼େ। क्या बात हो, କାଣା ବନେଇଛ? ଅଧା ସରକେ ଝୁଲେଇଛେଁ, କେତେ ପରିଶ୍ରମ କରି ଜାନୁଛ ତ। ଏ, ଲାଲ ଚକୋରେ କାଲି ଶୁକ୍ରବାର ଦିନ ଦେଖଲ। ମୁଇଁ କେଁ ଦେଖିଛେଁ? ଭିତର କ୍ୱାର୍ଟର ତି ଥିବା ଆରୁ। ଇନିକେ ସବୁ କପଡ଼ା ଲତା ରଖାଯିବା, ତମକେ ଟାମଡ଼ିବାର ଲାଗି ନାଇଁ ପଡ଼େ ନା। ତମରଟା ତମର ଜାଗାତି, ମରଟା ମର ଜାଗାତି, ଯାରଟା ତାହାର ଜାଗାତି। ତମର ତିନି ଲୋକଟା ଗୋଟେ ଜାଗା ଥିବା, ଖାଲି ମରଟା ଇନ ଥିବା, ହେଲା। ହଁ, ଯେନ୍ ପରିଶ୍ରମ ତମେ କରିକରି ବନେଇଛ ତ କହ ନାଇଁ। ଆରେ ଖୁରି ନା ରଖବାର ସାଇଡ୍ କେନ୍ତା ହେଇଛେ। ପୁରା ଏକ ନମ୍ବର, ସବୁ ପୁରା ତାଜା ତାଜା କରିଦେଇଛ ହୋ। इसी को कहते हैं ପତ୍ନୀ। ଦି ଯାଉଛେଁ, ତାରପରେ ମୁଇଁ ବି ଡବା ପତର ବେଟମି। ଆଜ୍ ମହାଲିଙ୍ଗ ଯିବ ହେଲେ ମତେ ଔଷଧ ଦିଟା ଆନିଦେବ, ଜର୍ ହେଲାନ ନା ମତେ। ସକାଲୁ ଖାଲି ଚୁଆଁ ସାଲେ ଅଛେଁ ମୁଇଁ, ଜାନୁଛ, କପଡ଼ା ହେତେ ଛଡ଼ାନି, ତା ଡବା ପତର ଧୁଇନି ସକାଲୁ, ହେତିଲେ ମତେ ଏଖା ଜର୍ ଜର୍ ଲାଗୁଛେ, ପେନ୍ ପେନ୍ ହେଇକରି ଏଖା। ସନ୍ଧ୍ୟା ଟାଇମ୍ ହେଇ ଆସିଥିଲା ନା, ଆରୁ ଏତ୍କି ଟାଇମ୍ ତି କିନି ଧୁକା ଗଡି ଦେଖୁଛ କିନି, ଧୁକା ବି ଆସ୍ଲା ନା, ଆରୁ ତାର୍ ସାଙ୍ଗେ ସାଙ୍ଗେ ଗୁଣିଆ ଭୁରି ଗୁଟେ ଗୁଟେ ବି ଗଲୁଛେ। ତ ମୁଇଁ ଯେନ୍ ଜିନିଷ୍ ଥି ଏତ୍କି ପରିଶ୍ରମ କରିଛେଁ, ଯେନ୍ ଥି ମୁଇଁ ଝାଲ୍ ବୁହି ବୁହି କରି, ଝାଲ୍ ବୁହି ବୁହି କରି, ଝାଲ୍ ବୁହି ବୁହି କରି ମତେ ଜର୍ ହେଇଯାଇଛେ, ମୋର୍ ସଁକ୍ ବସି ଯାଇଛେ, ମୋର୍ ମୁଡ୍ ଦୁଖା ଧରିଛେ, ସେ ଜିନିଷ୍ କେ ଆର୍ ଖରାପ୍ ହେବାର୍ ଲାଗି ତ ବିଲକୁଲ୍ ଦେଇ ନାଇଁ ପାରେ। ତାର୍ ପରେ କିନି ମୁଇଁ କାଣା କଲି, ସବୁ ଡବା ପତର୍ କେ ଗୁଟେ ଗୁଟେ କରି ଦୁହୁରେ ଦେନି। ଲାଷ୍ଟ କେ କିନି ମତେ ଇ ଖୁରି କିନା ଯେତେବେଲେ ବେଟଲି କିନି, ମତେ ପୁରା ଗୋଡ଼ ହାତ୍ କିନି ଏନ୍ତା କୁଟକୁଟି ଦେଲା ଯେ କିନି କାଣା କହେମି। ତାର୍ ପରେ କିନି ଦେବ୍ କେ କହେଲି, ନିଅ ବାବୁ, ତମେ ଟିକେ ରଖିଦିଅ ନା, ଆର୍ ମୁଇଁ ଆର୍ ଆଗକେ ଆର୍ କିଛି ନାଇଁ କରିପାରେ ନା ବେନି। କାରଣ ମୋର୍ ହିମ୍ମତ୍ର ବି ଜବାବ୍ ଦେଇ ସାରିଥିଲା ନା, ଆରୁ ଯେତେ ମୁଇଁ ଭଲ୍ ଲାଗୁଛେ ବୋଲି କରି ହିମ୍ମତ୍ ଦେଖାଲେ ବି ମୋର୍ ହିମ୍ମତ୍ ଜବାବ୍ ଦେଇ ସାରିଥିଲା ନା, ଆର୍ ତୋକେ ଜର୍ ଆନମି ତ ଆନମି ଏଖା ବୋଲିକରି ଇଟା ଗ୍ୟାରେଣ୍ଟି ଏ ବୋଲିକରି ଭାବି ଦେଇଥିଲା ନା ମୋର୍ ଦେହର୍ ଜର୍। ହେ, ଭୁରି ଦେଲା। ଆର୍ କପଡ଼ା ତ ଘିଚିରି ପକାବାର କଥା ହେ। ନାଇଁ ଶୁଖବାର କପଡ଼ା ଲତା ବୋଲେ ଫେର୍ ବି ଘିଚବାକେ ପଡ଼ବା। ଆଉ ଚୌକି ଗୁଟେ ଆନି ଦିଅ ନୁ। ଓଷୋ ଗୁଟେ ଲାଗି କହିନି ତମକେ। ସଙ୍ଗିନି, ମତେ ମାଏଟ୍ ଲିପବାର ଥିଲା, ଲେକିନ୍ ମୁଇଁ ମାଏଟ୍ ଲିପି ନାଇଁ ପାରବାର୍, ମାନେ କୁହୁଡ଼ି ଯାଉଛେ ଜର ମାରେ। ଓଷୋ ଆନି ଦେବ କି ନାଇଁ? ଭଲ୍ ଟା ଗୁଟେ ମାଗି ଆନବ, ଫେର୍ ସେ ଡାଇକ୍ଲୋଜିନ୍ ନାଇଁ ଆନବ, ଛାଡ଼ବାର୍ ନାଇଁ କିଛି ନାଇଁ ଆରୁ। ପଇସା ହେ ଦିନଟା ପଇସା ନାଇଁ ଦେଇଥାଇ କେଁ? ସେ ନୀଲିଟା ଆନିଥିଲ ଯେ। କହେନି ମହାଲିଙ୍ଗ ଟିକେ ଯିବାର ଆନିଦେବ ବୋଲି ଯେ ବୁଆ ଗୋ। ମେହେଜି ମରିଗଲେ ବି ଲୋକର୍ ପାଖେ ଟାଇମ୍ ନାଇଁ ହେ। ଜଲଦି ଆସବ, ଫେର୍ ରାନ୍ଧବ, ଫେର୍ ତାସ୍ ଖେଲି ନି ବସବ ନା ହିଆଡ଼େ ଯାଇକରି। ମୁଇଁ ଜାନେ ନାଇଁ, ମୁଇଁ ନି ପାରେ ରାନ୍ଧି ରୁନ୍ଧା ବୁଆ। ଏବେ କାଲ୍କେ ମାଏଟ୍ ଲିପମି। ଟାବଲେଟ୍ ଆନିଦେଲ ବେଲେ ତ ନୂଆଖାଇ କବାର୍ କରମି ନା, ପଡ଼ିଥିବାର୍ ସବୁ କବାର୍। ମା ହଁ, ହେନ୍ତି କରି କୁହୁରି ଯାଉଥିମି ଆରୁ ଇ ଲୋକ୍ ରାନ୍ଧି ରାନ୍ଧି ଦଉଥିମି। ଭଲ୍ ନାଇଁ ବାଗି ଲାଗୁଛି। ଖଟ୍ ଭିଜବା ନା କାଏଁ? କାଲ୍କେ ତ ହେନ୍ତି ବି ଧୁଇମି ଇଟା ମନକେ। ନଦୀ ଆଡ଼େ ଟିକେ ଯିମି, ପେନ୍ ଦେଖିକରି ଆଇମି। କାଲ୍କେ କପଡ଼ା ତ ନେମି ବୋଲିଥିନି ଯେ, ଚାଲବାର୍ ଶକତ୍ ନାଇଁ ବୁଆ। କପଡ଼ା ପ୍ରାୟ ସବୁ ଶୁଖିଛେ, ଫେର୍ ବି କିନି ଇଟାକେ ରାତି ପଙ୍ଖା ତଲେ ଦେଇଦେମି। ହେ ମା। ଯେନ୍ ଯେନ୍ଟା କାଲ୍କେ ପିନ୍ଧବାର୍ଟା ସେଟାକେ ପଙ୍ଖା ତଲେ ଦେଇଦେମି, ଆର୍ ଯେନ୍ଟା ନାଇଁ ପିନ୍ଧବାର୍ଟା କିନି ଚଉକି ସାଙ୍ଗେ ଥିବା। ଏତ୍କି ଗୁରା କପଡ଼ା ଲତା ହେସି ହେଲେ କେଁ। ଏତ୍କି ସବୁ ଛଡ଼ାନି ବୋଲି ତ ଫେର୍ ଖୁରି ନା କପଡ଼ା ଲତା, ସେ ଜିନିଷ୍ ଡବା ପତର୍ ସବୁ ଧୁଆରେ ତାତି ଏଖା ଜର୍ ଧରଲା ମତେ। କାଲ୍କେ ସରଫ ନାଇଁ ପୁରେ କପଡ଼ା ଲତାକେ, ଅଧା ଭାଗ ସରିଗଲା ନା। ନାଇଁ ପୁରେ। ନାଇଁ ପୁରେ। ସରଫ ଗୁଟେ ଆନିଦେବ ବୋଲି ଇଥର କହେନି ଯେ, ମନ୍ ଧରବାର୍ ପଡ଼ଲା ଇ ଲୋକକେ ବୋଲିକରି ମୁଇଁ 15 ଦିନ୍ ହେଲା ଗୁଏଲ୍ ଲାଗୁଛେଁ ସରଫ ଗୁଟକର୍ ଲାଗି। ହେଟା ମୁଇଁ ନେଇ ଯାଇପାରେ ଫେର୍, ନେଇ ଦିଅ ନା, ଫେର୍ ଆନି ଦେଇକରି ଆସ୍ବ। ହେଲା। ସରଫ ହେ ଆଡ଼ୁ। ଡବା ସରଫ ଗୁଟେ ଆନଲେ ରେ, ଏଖା ସାଙ୍ଗେ ଡବା ଗୁଟେ ବି ଫ୍ରି ମିଲବା ବେନି ଯେ। ଧନ୍ୟ, ଧନ୍ୟ ସେ ମୁନୁଷ। ହେଟା ଯଦି ମତେ ନା। ତ ମୁଇଁ ନି ବେଟି ପାରେ ହେନ୍ତା ଜିନିଷ୍ ମାନେ। ଆପଣମାନଙ୍କୁ କିନି ଗୁଟେ ଖୁସି ଖବର ମୁଇଁ ଶୁନଉଛେଁ। ମୋର୍ ୟୁଟ୍ୟୁବ୍ର ପେମେଣ୍ଟ ଫେର୍ ଥରେ ପଡ଼ି ସାରଲା ନା, ଆରୁ କେଜାନି କେନ୍ତା କରିଛେ କିନି ଥର ମୋର୍ 800 ଟଙ୍କା ଗୁଟେ ପଡ଼ବାର୍ ଥିଲା। ମତେ ତ ନେଇ ତ କହିପାରେ, ବାକି ଇନ ମୁଇଁ ମୋବାଇଲ ଗୁଟେର ସ୍କ୍ରିନସଟ୍ ଲଗେଇଦେମି। ମତେ ହେତ୍କି ପଡ଼ବାର୍ ଥିଲା, ବାକି କାଁ କରବ, 800 ଟଙ୍କା କେନ୍ତା କରିଛି କଟିଗଲା ଯେ, ଟ୍ୟାକ୍ସ କଟୁଛେ କି କାଣା କଟୁଛେ, ମୁଇଁ କିଛି ବୁଝି ନାଇଁ ପାରବାର୍। ଅଟୋମେଟିକ୍ କଟି ଯାଇଛେ 800 ଟଙ୍କା ଗୁଟେ, ଆର୍ ବାକି ପଇସା ମତେ ମିଲିଛେ। ତ କାଁ କର୍ମା କହ? ଇମାନେ କିନି ମତେ ଯାଉଁ ବୋଲିକରି କହୁଛନ୍ ବଲ ତ, ଯଦି ମୁଇଁ ଯିମି ଦୁକାନକେ ପସେଇ ଦେବେ, ହଁ, ଜାଣା ଜାଣା ଘିନୁଛୁ ଘିନ୍, ମୁଇଁ ଆସୁଛେଁ ବଲବେ। ତାପରେ ଘିନି ସାରଲା ପରେ କିନି ଯେତେବେଲେ ପଇସା ମାଗଲେ କିନି କେନ୍ତା କରସନ୍, ମୁଇଁ କେନ ପଇସା ଧରିକରି ଆଇଛେଁ, ମୁଇଁ ପଇସା ଧରିକରି ଆଇଛେଁ ଭେଲ୍, ତତେ ତ ଅଛେ। ଆଉ ମୁଇଁ ଭାବସିଁ ଯେ କିନି ମାନେ କମଉଛନ୍, ଡେଲି ଡେଲି ବଜାର ଯାଉଛନ୍, ଫିର୍ ବି ମୁଇଁ ଭାବସିଁ ଯେ କିନି ଲୋକର୍ ପାଖେ ପଇସା ଅଛେ କି ନାଇଁ ନା ବୋଲିକରି, ହେଁ। ନେଇ ବି ଥିବା ଗା ବିଚରାର୍ ପାଖେ ପଇସା, ଏନ୍ତା ଟାଇପ୍ର ଭାବସିଁ। ଲେକିନ୍ ମାନେ କାଣା ଭାବସନ୍ ଯେ ଇଟାର୍ ପାଖେ ଥିବା ନା ପଇସା। ତ ଇଛନ୍ ଯଦି ମୁଇଁ ଯିମି ଟଙ୍କା 2000 ଫିର୍ ଖର୍ଚ୍ଚା ହେବା, ବୋଇଲେ ଇ ସାମାନ ସେ ସାମାନ ଆନମି, ତ ଇମାନେ କିନି ସେ 2000 ଟଙ୍କା ଖର୍ଚ୍ଚା ହେବା ଡରେ କିନି, ତୁଇ ଯିବୁ ବେଲେ ତ ଚାଲ୍, ନାଇଁ ହେଲେ ନାଇଁ ଯା। ତ ହେନ୍ତା ବୋଲି ବୋଲି ସୋମବାର ଦିନ ଠାନୁ କିନି, ସୋମବାରରୁ ଏଜ୍କେ ଶନିବାର ହେଇଗଲା ନା, ଫିର୍ ବି ମାନେ ନାଇଁ ଯିବାର୍। ସେଥିର୍ଲାଗି କଲ୍ କଲ୍ ହଉଛେଁ ମୁଇଁ। ବେଲେ ଦେଖ, ସରଫ, ତେଲ୍, ସାବୁନ୍, ତାପରେ ଖାଇବାର୍ ପିଇବାର୍ ସାମାନ, ଏନ୍ତା କରିକିନି ମଇଦା, ଅଟା, ବେସନ୍, ଏନ୍ତା ସବୁ ଜିନିଷ୍ ହେଇକରିକିନି ଟଙ୍କା 2000 ବି ପେନ୍ ନି ମାଗେ। ତ ଏମାନେ ସବୁ ହିସାବ୍ କରିକିରି କିନି ବୋଲଛନ୍ ଯେ ମତେ ତୁଇ ଚାଲ୍, ତୁଇ ଯିବୁ ବେଲେ ଚାଲ୍, ମୁଇଁ ନାଇଁ ଘିନି ଜାନେ। ତ ଛୋଟ୍ ଛୁଆ ତ ତମେ ନାଇଁ ସେ ଯେ ତମେ ଘିନି ନାଇଁ ଜାନବ, ତମେ ଆନିକରି ଥରେ ଆସ୍ବ ବୋଲିକିରି। କାରଣ ମୁଇଁ ବାହାରେ ଯେନ୍ ଖୁଚୁରା ପଇସା ଯଦି ରଖିଥିନି 5000 ବାଗି, ତ ସେ ପଇସା ସବୁ ମୋର୍ ଖର୍ଚ୍ଚା ହେଇ ସାରଲା ନା। ସବୁ ଯେନ୍ ସେଦିନ ଯାଇଥିନୁ ସାମାନ ଘିନି, ହେଦିନ 3000 ସରଲା। ଆରୁ ନୂଆଖାଇ ବାସି ମାଂସ ମୁନସା ଏନ୍ତା ସବୁ, ଆର୍ ମୁଇଁ ମୋର୍ ଏକାଉଣ୍ଟର ପଇସା ଘିନି, ମୋର୍ ଗୁଟେ ମାଇଣ୍ଡ ସେଟ୍ ମୁଇଁ କହି ନାଇଁ ପାରେ। ବାକି ମୁଇଁ ମରି ବି ଯାଉଥିମି ନି, ଯେନ୍ ପଇସା ଯେନ୍ କାମ୍ ଲାଗି ରଖିଥିମି, ମୁଇଁ ସେ କାମରେ ହିଁ ୟୁଜ୍ କରସି। ତାର୍ ବାହାରେ ଯଦି ମୋର୍ ପାଖେ ପଇସା ହଉଛି ବେଲେ କିନି ମୁଇଁ ସେଟା ୟୁଜ୍ କରମି, ନାଇଁ ହେଲେ ନାଇଁ। ମୋର୍ ଇଥର ପଇସା ବି କିନି ମୁଇଁ ରଖି ପକାଲି ଗୋଲ୍ଡ ଲାଗି, ଆଗରୁ କହିଦଉଛେଁ। ଆରୁ ସୁଭଦ୍ରା ପଇସାର କଥା, ସେଟା ବି କିନି ସେ ଭିତରୁ ଏନ୍ତା ଟିକେ ବାକି ଉଧାରି ଦେଇ ଦେଇଛେଁ ବଲ ତ, ଟଙ୍କା 1500 ଏନ୍ତା, ବାକି ପଇସା ବି ରଖି ପକେଇଛେଁ। ତ ବସ୍ ଏଇଟା। ଆରୁ ହେ କୁକୁରା ଗଞ୍ଜା କେନେ ମତେ ବିଶ୍ୱାସ କର, ଏତ୍କି ରାଗ ଲାଗ୍ସି, ମୋର୍ ଭିଡ଼ିଓରେ 30 ଥର ଗୁଟେ ଭିଡ଼ିଓରେ ରଡ଼ୁଥିବା। ଭାବୁଥିନି ଟାବଲେଟ୍ ଗୁଟେ ଖାଇକରି ଶୁଇମି ବୋଲିକରି, କାଁ କରବ? ବଟକରା ନେଇ ନି କରି ବିକି ଯାଇଛନ୍ ଦେଖ। ହେଁ। ହେଦିନ ବି ଗଣ୍ଡା ବେହଲିରୁ ଆନିଥିତି ସାମାନ ପତର ବେ, ସାମାନ ପତର ବୋ, ଲେକିନ୍ କାଁ କରବ? ସେ ଝୁନୁ ହିସାବରେ କହି ଦଉଛେଁ ଫିର୍ ଆପଣମାନଙ୍କୁ ବି। ଆନିଥିତି ବାକି ମାନେ କିନି ତାସ୍ ଖେଲବା ଟାଇମ୍ ହେଲା କି କିନି ଧରତ ଧରତ ଭାଗି ଆସ୍ଲି, ହେଥିର୍ଲାଗି ଆନି ବି ନାଇଁ ପାରି ମୁଇଁ। ଚାଲନା, ଚାଲନା, ଚାଲନା କରିକିରି ଆସ୍ଲି। ଆରୁ ଉତରେ ଦେଇକରି କିନି ଧରତ ଧରତ ତାସ୍ ଖେଲି ପଲାଲି। ହେ ଭଗବାନ। କାଲି ସକାଲେ କଣ୍ଟିନ୍ୟୁ କରମି ନା, ଆରୁ ମୋର୍ ମୁଡ଼୍ କିନି ବହୁତ ପେନ୍ ହଉଛେ। ସ୍ପ୍ରେ ଟିକେ ଲଗାମି, ମୋର୍ ପାଖେ ଆର୍ କିଛି ବି ନାଇଁ ନା, ନା ଟାବଲେଟ୍ ଅଛି ନା କିଛି ଅଛି। ଆର୍ ତାପରେ ଟିକେ ଶୁଇମି, ଆରୁ ଇଛନର୍ ମୋର୍ ଭିଡ଼ିଓ ପୋଷ୍ଟ କରା ବି କ୍ୟାନସେଲ୍ ହେଇଗଲା। ମୁଇଁ ବିଲକୁଲ ନାଇଁ ପାରେ, କାରଣ ମୋର୍ ଆବାଜରୁ ଦେଖ କେନ୍ତା ଲାଗୁଛେ ଯେ। ବାଏ, ସକାଲକେ କଣ୍ଟିନ୍ୟୁ କର୍ମା। କି କିନି ଆପଣମାନଙ୍କର ଭଲ ପାଇବା ନୂଆଖାଇରେ ବି ଆସିଗଲା। Thank you so much. ମୁଇଁ କିନି ଚାହେଁତି ବୋଲେ ବହୁତ ସାରା ଜିନିଷ୍ ଘିନି ପାରତି, ଲେକିନ୍ ମତେ ଏବେ ଯେନ୍ତା ହେଲେ ବି କିନି ଗୋଲ୍ଡ ଘିନବାର୍ ଅଛି, କାରଣ ମୁଇଁ ଗୋଲ୍ଡରେ ହିଁ ଇନଭେଷ୍ଟ କରମି। ଆଉ ମୁଇଁ ଶାଢ଼ୀ କପଡ଼ା, ମତେ ଇ ସବୁ ଜିନିଷ ଚାହ ନାଇଁ ନା କି ଲୋଭ ବି ନାଇଁ ନା ବିଲକୁଲ ବି। ଇ ସାମାନ ପତରକେ କିନି ଇନିକେ ପକେଇ ଦେଇଛନ୍। ଇଟା ଇ ସାଙ୍ଗେ ହିଁ ଥିବା, କାଲ୍‌କି ସକାଲେ ଟାବଲେଟ୍ ଖାଇକରି ଯେତେବେଲେ ଭଲ୍ ଲାଗ୍‌ବା କିନି ହେତେବେଲେ ହିଁ କରମି। ଆଉ ନି ହେଲେ ମୁଇଁ ନି ପାରେ ନା, ଘର୍ ବି ନି ବନ୍ଧାବାର୍ ଆଏ ଯେ ବଲ ତ।